आवाज दो। हम एक हैं। आवाज दो। हम एक हैं। आवाज दो। लड़ेंगे, जीतेंगे। लड़ेंगे, लड़ेंगे। हम अपना अधिकार मांगते, नहीं किसी से भीख मांगते। हम अपना अधिकार मांगते, नहीं किसी से भीख मांगते। Adani go back. Go back, go back. Adani go back. Go back, go back. ଏ गंधमादन हमारी आपकी, नहीं किसी की बाप की। ए गंधमादन हमारी आपकी, नहीं किसी की बाप की। ए वोट हमारा, राज तुम्हारा। नहीं चलेगा, नहीं चलेगा। वोट हमारा, राज तुम्हारा। नहीं चलेगा, नहीं चलेगा। ए वोट हमारा, राज तुम्हारा। नहीं चलेगा, नहीं चलेगा। ए गंधमादन हमारा, कंपनी तुम्हारा। नहीं चलेगा, नहीं चलेगा। ए गंधमादन हमारा। କିନ୍ତୁ ଇନେ ସେମାନେ ଗୁଟେ ଅଭିଯୋଗ ନେଇକରି ଆଇଛନ୍ ଯେ ହରିଶଙ୍କରରେ ଲୋକମାନେ ପିଇବାର ପାଣିରୁ ବଞ୍ଚିତ। ପ୍ରଶାସନକେ କହିଲା ବେଲେ ଯେତେବେଲେ ବିଡିଓ ଅଫିସ ଆଉଛନ୍, ଶୁଣବାକେ ପାଉଛୁଁ ଯେ ବିଡିଓ ଲୁକି ଦଉଛନ୍। ଏଟା ସତ୍ କେଁ? ହଁ। ଏବେ RWSS department କାଣା କରୁଛେ, ବିଡିଓ କାଣା କରୁଛନ୍, ଇନେ ଏବେ ଏଟା ବିଲକୁଲ ବୁଝୁନି। ତେଣୁ ବିଡିଓ ଅଛନ୍ କି ନାଇଁ? ଆଚ୍ଛା, ଯେ ଆପଣ ତାଙ୍କର ଅନ୍ ବିହାଫରେ କିଛି କହିପାରିବେ କି? ନାଇଁ, ସେ ଜିନିଷଟା ଦେଖୁନ୍, ଏତେ ଲୋକ ଆଇଛନ୍ ଆଜି, ଦାବି ପତ୍ର ଦେବାର ଥିଲା। ପ୍ରଶାସନିକ ଅଧିକାରୀ ମାନେ ଲୋକମାନଙ୍କର ସେବା କରବା ପାଇଁ ଅଛେ, ସେମାନେ ଯଦି ଲୋକକେ ଦେଖିଲେ ଲୁକି ଭାଗଲେ କେନ୍ତା କର୍ମା? ଏବେ ତ ଗୁଟେ ବାହାନା ବନି ଯାଉଛେ ଅଫିସର ମାନକେ ଯେ ଯେତେବେଲେ କେନ୍ ଅଫିସକେ ଗଲେ ବେଲେ ଭିଡିଓ କନଫରେନ୍ସିଂ ଭିସି ଚାଲିଛେ ବୋଲି ଦଉଛେ। ଆମେ ଲୋକମାନଙ୍କର ସମସ୍ୟା ନେଇକରି ଆଇଛୁଁ, ମାନେ ଆମେ ତ ଗୁଡ଼ାଏ ଜିନିଷ କେଇ ନା ଅଛୁଁ, ବଟ୍ ଏବେ ପ୍ରେଜେଣ୍ଟ ମୋମେଣ୍ଟରେ ଆମ ଗନ୍ଧମାର୍ଦ୍ଦନ ଯେନ୍ ସୁରକ୍ଷା ଯୁବ ପରିଷଦ ଅଛେ ଆର୍ ଇ ଅଞ୍ଚଳର ଯେନ୍ ଲୋକମାନେ ଅଛନ୍, ତାଙ୍କରି ପାଣି ସମସ୍ୟା ନେଇକରି ଆମେ ଚିନ୍ତିତ ଅଛୁ। ତେଣୁ ଆପଣକେ ଅନୁରୋଧ କରାହଉଛେ, ଇତାର ଇମିଡିଏଟ୍, ଇତାର ଉପରେ ଆପଣଙ୍କର କୌଣସି ପ୍ରକାର ଗୁଟେ ଇମିଡିଏଟ୍ ଆକ୍ସନ୍ ନଉନ୍ ଆର୍ ପାଣି ସମସ୍ୟା ଲୋକର ଦୂର କରୁନ୍। ପାଣି ଗାଡ଼ି ମାନେ ବୁଲୁଥିଲା ଆପଣଙ୍କର? ପାଣି ଟାଙ୍କି କେବେ କେନ୍ତା ଦଉଛନ୍। କେବେ କେନ୍ତା? ହଁ, କାଁ ଭାଁ। ବେଲେ ଆପଣକେ ବୋରିଂ ଦରକାର? ବୋରିଂ ଆମକୁ ପାଞ୍ଚଟା ବୋରିଂ ଦରକାର। ପାଣି ସୁବିଧା ନାଇଁ ନ ଆଜ୍ଞା। ହରିଶଙ୍କରରେ ପାଞ୍ଚଟା ବୋରିଂ ଦରକାର ଆମକୁ। ହଁ, ପାଞ୍ଚଟା ବୋରିଂ। ଆର୍ ଯେନ୍ ଝାମେଲା, ଏଡ଼େ ଏଡ଼େ ବାଚ୍ଚା ମାନେ 1 କିଲୋମିଟର ପାଣି ବୋହି କରି ରୋଷେଇ କରି ଖାଇଛନ୍। ଠିକ୍ ଅଛେ, ଆପଣ ଦେଖୁନ୍, ଆପଣ ଟିକେ କାଇଣ୍ଡଲି ଜଣେଇ ଦଉନ୍ ଏଟା। ଦୁଇ ଚାରିଟା ମହିଳା ଆସୁନ୍, ଦୁଇ ଚାରିଟା ମହିଳା ଆସୁନ୍। ଖାରା ପାଣି କେ କାମ କରି ରୋଷେଇ କରି ଖାଇଲା ବେଲେ। ଗନ୍ଧମାର୍ଦ୍ଦନ। ଜୟ ଗନ୍ଧମାର୍ଦ୍ଦନ। ବନ୍ଧୁଗଣ, ଆଜି ଆମେ ଆମର ଆନ୍ଦୋଳନର 23ତମ ଦିନରେ ପହଞ୍ଚିଛୁଁ। ଆଉ ମତେ ସେ ଦିନ ମନେ ଅଛେ, ଯେତ୍କି ବେଲେ ଆନ୍ଦୋଳନ ଆରମ୍ଭ ହେଲା, ପ୍ରଥମ ହିଁ କରି ଇ ଆଦାନୀ ହଟାଅ, ଗନ୍ଧମାର୍ଦ୍ଦନ ବଚାଅ ଯେନ୍ ଗଣଧାରଣା ଗନ୍ଧମାର୍ଦ୍ଦନ ଯୁବ ପରିଷଦ ଆରମ୍ଭ କଲେ, ସେତ୍କି ବେଲେ ଆମେ ବସଲୁ ଆଉ ଚର୍ଚ୍ଚା କଲୁ। ଆଉ ଚର୍ଚ୍ଚା ବେଲେ ଆମର୍ ସଂଗଠନ, ମୁଇଁ ଆଗରୁ ବି ଜବାବ ଦେଇଥିଲି, ଯେତ୍କି ବେଲେ ସେନା ଆମର୍ ଗୁଟେ ବଡ଼ ଗୁଟେ ସମାରୋହ ହେଇଥିଲା, ଆଉ ତାପରେ ପରେ ଇନକେ ଆସିକରି ବି ମୁଇଁ କହେଲି ଯେ ଆମର୍ ସଂଗଠନ ଆଉ ଲବ ସୁନା ଯେତ୍କି ବେଲେ ଆବଶ୍ୟକତା ପଡ଼ବା, ସେତ୍କି ବେଲେ ଆପଣମାନଙ୍କର ଆନ୍ଦୋଳନ ସାଙ୍ଗେ ଠିଆ ହେବା। ଆର୍ ସେତ୍କି ବେଲେ ଯେନ୍ କଥା ମୁଇଁ କହିଥିଲି, ଆମେ ଇନେ ଗୁଡ଼ାଏ ରଣନୀତି ବନଉଛୁଁ, ଧୀରେ ଧୀରେ କରି ଆମେ ଆନ୍ଦୋଳନକେ କେନ୍ତା କରି ସରକାରର ସମ୍ମୁଖରେ ଗୁଟେ ଶକ୍ତିଶାଳୀ ଆନ୍ଦୋଳନରେ ପରିଣତ କରବା ବୋଲି ଆମର ଗୁଡ଼ାଏ ଦିନରେ ଗୁଡ଼ାଏ ରଣନୀତି ବନ୍ତେଲ ଯାଉଛେ। ଆଉ ସେ ରଣନୀତିର ଗୁଟେ ପ୍ରଥମ ପାହଚ ଥିଲା ଯେ ମୁଇଁ ସେତ୍କି ବେଲେ କହେଲି, ଠିକ୍ ଅଛେ, ଇ ଜାଗାକେ ଏତ୍କିରି ଆମେ ନାଇଁ ଛାଡୁ। ଇ ଯେନ୍ ସରକାରଟା ଆମକେ ତହସିଲ ଅଫିସରେ ଆନ୍ଦୋଳନ କରବା ପାଇଁ ଆମକେ ବାଧ୍ୟ କରୁଛେ, ମୁଇଁ ପହେଲା ଆମର ସଂଗଠନର ବ୍ୟାନର ଆନୁଛେ। ଆଉ ପ୍ରଥମେ ଆପଣମାନେ ଦେଖିବେ, ଏଲଡିଏ ସଂଗଠନର ପ୍ରଥମ ବ୍ୟାନର ଲାଗଲା, ମାନେ ଦ୍ୱିତୀୟ ବ୍ୟାନର। ଗନ୍ଧମାର୍ଦ୍ଦନ ଯୁବ ପରିଷଦର ବ୍ୟାନରଟା ପହେଲା ଲାଗଲା, ତାପରେ ଏଲଡିଏର। ଆର୍ ଆଜି ମୁଇଁ ଦେଖବାକେ ପାଉଛେଁ, ଏବେ ଗନୁଥିନି, ହାରାହାରି 16, 17, 18ଟା ବ୍ୟାନର ଲାଗି ସାରଲାନ। ଇଟା କେନେ ନା କେନେ ସଂକେତ ଦଉଛେ, ଆଜି ଯେନ୍ ମହିଳାମାନେ ଆଇଛନ୍, ଆଜି ଯେନ୍ ବଣିକ ସଂଘ ଆଇଛେ, ଇଟା କେନେ ନା କେନେ ସଂକେତ ଦଉଛେ ଯେ ଇ ଆନ୍ଦୋଳନଟା ଇଟା ଜନ ଆନ୍ଦୋଳନ। ଇ ଆନ୍ଦୋଳନଟା ନା ବିଜେଡିର ଆନ୍ଦୋଳନ ନୁହେଁସେ, ନା ଇନେ କୌଣସି ପ୍ରକାର ରାଜନୀତିକରଣ ନି ହେବାର କଥା। ଇ ଆନ୍ଦୋଳନଟା ଲୋକମାନଙ୍କର ଆନ୍ଦୋଳନ। ଇ ଆନ୍ଦୋଳନଟା ଇ ଅଞ୍ଚଳର କଞ୍ଚାମାଲକେ ସୁରକ୍ଷିତ କରବାର ଆନ୍ଦୋଳନ। ଇ ଆନ୍ଦୋଳନଟା ଇନ ଲୋକମାନଙ୍କର ଭୁକମରିରୁ ଦୂର କରବାର ଆନ୍ଦୋଳନ। ଇ ଆନ୍ଦୋଳନଟା ଇ ଅଞ୍ଚଳର ଉନ୍ନତି କରବାର ଆନ୍ଦୋଳନ। ତେଣୁ ଇ ଆନ୍ଦୋଳନ ଧୀରେ ଧୀରେ ଦୃଢ଼ୀଭୂତ ହଉଛେ। ଆଉ ସରକାର, ପ୍ରଶାସନ, ଆଉ ଇ ମୋହନ ମାଝୀ ସରକାର, ଇ ବିଜେପି ସରକାର କାନ ଖୁଲି କରି ମନେ ରଖବାର କଥା, ଯଦି ଇ ଆନ୍ଦୋଳନ ଯେନ୍ ଡାକରା ଦେଇଛେ, ଯେନ୍ ଉଦ୍ଦେଶ୍ୟ ନେଇକରି ଯେ ଗନ୍ଧମାର୍ଦ୍ଦନକେ ମାଇନିଂକେ ପ୍ରୋହିବିସନ କରାଯାଉ ଆର୍ ଗନ୍ଧମାର୍ଦ୍ଦନକେ ଗୁଟେ ପ୍ରୋହିବିସନ ଏରିଆ ଡିକ୍ଲେୟାର କରି କରି କୌଣସି ପ୍ରକାର କମ୍ପାନୀକେ ଇନେ ଅନୁମତି ଦିଆ ନି ଯାଉ ବୋଲି। ଯଦି ଆଜି ବ୍ୟାନର ତ ଇ ସବୁ ଜାଗାରେ ଲାଗିଛେ, କିନ୍ତୁ ଯଦି ଆମର ତାକତ ସରବାର ଦେଖବାକେ ଚାହୁଁଛେ ବେଲେ ଆମେ ଆଗାମୀ ଦିନରେ ଇ ତହସିଲ ଅଫିସ ସାରା ବ୍ୟାନର ଲଗାମୁ, ଇଟା ବିଜେପି ସରକାର ମନେ ରଖବାର କଥା। ଇ ତହସିଲ ଅଫିସରେ ଇ ପ୍ରଶାସନମାନେ କାନ ଖୁଲି କରି ଶୁନି କରି ରଖବାର କଥା। ଯେନ୍ ପ୍ରକାର ଅବହେଳା କରୁଥିଲେ, ଇ ଶୌଚାଳୟ ବନ୍ଦ ଥିଲା, କିନ୍ତୁ ଯେତେବେଲେ ଆନ୍ଦୋଳନ ଆଗକେ ବଢ଼ଲା, ଇ ସରକାରର କାନ ଖୁଲଲା, ଇ ପ୍ରଶାସନ, ଇ ବଲାଙ୍ଗୀର ଜିଲ୍ଲାପାଳର କାନ ଖୁଲଲା, ଆର୍ ଆଜି ଶୌଚାଳୟ ଖୁଲୁଛ। ଆଗାମୀ ଦିନରେ ଇ ଆନ୍ଦୋଳନ ଏତ୍କି ଦୃଢ଼ୀଭୂତ ହେବା ଯେ ତମର ବିବେକର କାନ ଖୁଲବା ଆର୍ ତମେମାନେ ଆଗାମୀ ଦିନରେ ଲ ପାସ୍ କରବ। ଦେଶରେ ଯେନ୍ ଆନ୍ଦୋଳନଟା ଜନ ଆନ୍ଦୋଳନ ହେଇଥିଲା, ବନ୍ଧୁଗଣ, ମୁଇଁ ମନେ ରଖବା, ଆପଣଙ୍କୁ ମନେ ପକେଇଦେବା ପାଇଁ ଚାହୁଁଛେଁ ଯେ ଯେତେବେଳେ କୃଷକ ଆନ୍ଦୋଳନ ଆରମ୍ଭ ହେଲା, ସେ କୃଷକ ଆନ୍ଦୋଳନ ହାରାହାରି ଗୁଟେ ବର୍ଷର ଊର୍ଦ୍ଧ୍ୱ ସମୟ ଚାଲଲା। ଆମର ଇ ଆନ୍ଦୋଳନଟା ମାତ୍ର ଆମେ 23 ଦିନରେ ପହଞ୍ଚିଛୁଁ। ଆମେ ଇ ଆନ୍ଦୋଳନକେ ଜନ ଆନ୍ଦୋଳନ ବଦଲାବାକେ ହେଲେ ଆମକେ ବହୁତ ଜିନିଷ ସହବାକେ ପଡ଼ବା। ଆମର ଯେତେବେଳେ କୃଷକ ଆନ୍ଦୋଳନ ହେଲା, ସେ ଆନ୍ଦୋଳନକାରୀମାନଙ୍କର ପାଖେ ସମ୍ପତ୍ତି ଥିଲା, ଏକତା ଥିଲା, ସେମାନଙ୍କ କୋଟି କୋଟି ସମ୍ପତ୍ତିର ମାଲିକ ଥିଲେ ପଞ୍ଜାବର, ହରିୟାଣାର କୃଷକମାନେ। କିନ୍ତୁ ଇ ଅଞ୍ଚଳ ଏବେ ବି କେବିକେ ଅଞ୍ଚଳରେ ଅଛେ, ଆର୍ ଇନର ଲୋକମାନଙ୍କର ପାଖେ କେନେ ନା କେନେ 6 ମାସ ଆମେ ଭୂତି କରବାକେ ଯାଉଛୁଁ, କେବଳ ଆମର ପେଟ ଚଲାବା ପାଇଁ। ତେଣୁ ଇ ଅଞ୍ଚଳରେ ଯାହା ଆମରନେ ଅଛେ, ସେଟା ହଉଛେ ଆମର ଲୋକବଳ। ଯଦି ଆମରନେ କୌଣସି ଶକ୍ତି ଅଛେ, ସେ ଶକ୍ତିଟା ହଉଛେ ଆମର ଉତ୍ସାହ, ଆମର ଆଗ୍ରହ ଇ ଆନ୍ଦୋଳନକେ ଆଗକେ ବଢ଼ାବା ପାଇଁ। ତେଣୁ ଇ ଆନ୍ଦୋଳନକେ ଆମକେ ଆଗକେ ବଢ଼ାବା ପାଇଁ କେନେ ନା କେନେ ଆମର ମାନଙ୍କର ଭିତରେ ଏକଜୁଟ ବନାବାକେ ପଡ଼ବା। ଆଦିବାସୀ, ଦଲିତ, ଧନୀ, ଗରିବ, ଓବିସି ବର୍ଗ, ସବୁ କୃଷକ ହଉ କି ଠିକାଦାର ହଉ କି ଦିନ ମଜୁରିଆ ହଉ, ସମସ୍ତେ ଆସିକରି ଅଣ୍ଟା ଭିଡ଼ି କରି ଇ ଆନ୍ଦୋଳନକେ ଟେକି ରଖବାକେ ପଡ଼ବା। ତେଣୁ ବନ୍ଧୁଗଣ, ଆମେ ଦେଖୁଥିନୁ, ଆମକେ ଏତ୍କି ଥି ଆମେ ଖୁସ ନି ହେବାର କଥା। ଇ ଆନ୍ଦୋଳନ ଆମକେ କେନେ ନା କେନେ ଆନ୍ଦୋଳନ ମାଧ୍ୟମରେ ଇ ସରକାର ଆମକେ ଟେଷ୍ଟ କରୁଛେ, ଆମକେ ମାନକେ ପରୀକ୍ଷା କରୁଛେ ଯେ ଇମାନେ ଇ ଆନ୍ଦୋଳନକେ କେତେ ଦୂର ତକ ନେଇ ପାରବେ, ଇ ଆନ୍ଦୋଳନର ଅଟା କେତେବେଲେ ଭାଙ୍ଗମା, ସେମାନେ ସେ ସମୟକେ ଅପେକ୍ଷା କରିଛନ୍। ଏବେ ଦେଖୁନ୍, ଏବେ ଗନ୍ଧମାର୍ଦ୍ଦନ ଉପରେ ଯେନ୍ ଚର୍ଚ୍ଚାଟା ହଉଛେ, ଆଜି ଯେନ୍ ମାନ୍ୟବର ଆମର ସାଂସଦ ବରଗଡ଼ରେ ଅଛନ୍ ପ୍ରଦୀପ ପୁରୋହିତ, ସେ ଗନ୍ଧମାର୍ଦ୍ଦନ ବିଷୟରେ କୌଣସି ପ୍ରକାର କଥା ନି କହି, କିନ୍ତୁ ପ୍ରଦୀପ ପୁରୋହିତ ମହାଶୟ ସେ ଗନ୍ଧମାର୍ଦ୍ଦନ ଅଞ୍ଚଳରେ କେନ୍ତା ରେଲ ଲାଇନ ଯିବା ଆର୍ ସେ ରେଲ ଲାଇନ ପାଇଁ କେନ୍ତା ଜମି ଗ୍ରହଣ କାମ ସ୍ପିଡ ଅପ୍ ହେବା, ସେ କାମ ଉପରେ ଧ୍ୟାନ ଦେଇଛନ୍। ଇଟା ଆମର ସମସ୍ତଙ୍କର ପାଇଁ ସତର୍କ ଘଣ୍ଟି ଯେ ପ୍ରକୃତରେ ଇମାନଙ୍କର କେନ୍ ପ୍ରକାର ଷଡ଼ଯନ୍ତ୍ର ଅଛେ। ଆମେ ଏତେ ଲୋକ ରୁଣ୍ଡ ହେଇକରି ହାରାହାରି 23 ଦିନକେ ଆନ୍ଦୋଳନ ସମସ୍ୟା ବିଧାନସଭାରେ କଥା ଉଠିଗଲା, କିନ୍ତୁ ଇମାନେ ବିଧାନସଭାକେ ବି ବନ୍ଦ କରିଦେଲେ, ଯେନ୍ଟା 31 ତାରିଖ ତକ ଚାଲବାର ଥିଲା ଡିସେମ୍ବର, ସେମାନେ ମଝିରେ ବନ୍ଦ କରିଦେଲେ। କାଏଁ ଯେ ସେମାନକେ ଡର ଅଛେ ଯେ ଇଏ ଗନ୍ଧମାର୍ଦ୍ଦନ ଆନ୍ଦୋଳନର ଡର ଅଛେ, ସେମାନକେ ଡର ଅଛେ, ଇ ଅଞ୍ଚଳର ଡର ଅଛେ, ଇ ଲୋକମାନଙ୍କର ଡର ଅଛେ। ତେଣୁ ଆମକେ ମାନକେ ସଚେତନ ହେଇକରି ରହବାକେ ପଡ଼ବା, ସତର୍କ ହେଇକରି ରହବାକେ ପଡ଼ବା। ଦେଖୁନ୍, ଯେତେବେଲେ କୃଷକ ଆନ୍ଦୋଳନ ହେଲା, ସେ କୃଷକ ଆନ୍ଦୋଳନରେ 100ଟା କୃଷକ ମରିଗଲେ। ଆମେ ମାନେ କେତେ ଲୋକ ଅଛୁ ଇନା ଯେ 100 ଘଣ୍ଟା ଟାଇମ ଦେନୁ ନ? ଅଛୁ କେଁ? ଆମକେ ନିଜକେ ଟେଷ୍ଟ କରବାକେ ପଡ଼ବା, ଇନକ୍ଲୁଡିଂ ମି। ମୁଇଁ ବି ନିଜକେ ନିଜ୍ ପଚରାବାକେ ପଡ଼ବା ଯେ ପ୍ରକୃତରେ ଇ ଆନ୍ଦୋଳନରେ ମୁଇଁ 100 ଘଣ୍ଟା ବସନି ନ କେଁ? ଆମେ ଆମର 100 ଘଣ୍ଟା ଯଦି ତ୍ୟାଗ ନି କରି ପାରମା, ଆର୍ କୃଷକ ଆନ୍ଦୋଳନ କେଡ଼େ ବିରାଟ ଆନ୍ଦୋଳନ ଥିଲା, ସରକାରକେ ଝୁକେଇ ଦେଲା, ସେନେ 100ଟା କୃଷକ ତାକର ବଲିଦାନ ଦେଲେ, ସେନେ ସେ ଲୋକମାନେ ମରିଗଲେ। ତେଣୁ ବନ୍ଧୁଗଣ, ଆମକେ ମେନକେ ଇଟା ବୁଝବାର ଅଛେ ଯେ ଇ ଆନ୍ଦୋଳନ ଆମର ମାନଙ୍କରନୁ କାଣା ଚାହୁଁଛେ, ଇ ଆନ୍ଦୋଳନ ଆମକ ମାନଙ୍କରନୁ କାଣା ଡିମାଣ୍ଡ କରୁଛେ, ଆମର ଇ ଆନ୍ଦୋଳନ ଆମେ କାଣା ଦେଇ ପାରମୁ। ଆମର ମା ମାଇସି ମାନେ ତାକର ଗୁଟେ ଅଡ଼ା ଚଉଲ ଦେଇ ପାରବେ। ଆମର ମା ମାଇସି ମାନେ ଯେତେବେଲେ ଦରକାର ପଡ଼ବା, ସେମାନେ ସମସ୍ତେ ତାକର ଚୁଡ଼ି ଖନଖାଇ ଖନଖାଇ କରି ଇ ସରକାରକେ ଶୁଣାବେ ଯେ ଆମେ ଚେତିଛୁଁ, ଗନ୍ଧମାର୍ଦ୍ଦନକେ ହାତ ଲଗେଇ ନି। ଆପଣମାନେ ଇଟା କରବା କଥା। ଆମର ଯେନ୍ ଜୁଆନ ପିଲାମାନେ ଅଛନ୍, ବଡ଼ା ଦୁଃଖର କଥା କହୁଛେଁ ଯେ ଖପ୍ରାଖୋଲରେ ଆନ୍ଦୋଳନ ଚାଲିଛେ, କିନ୍ତୁ ଖପ୍ରାଖୋଲ, ଖାସ ଖପ୍ରାଖୋଲ ପ୍ରପର ଇ ଜାଗାର ଯେନ୍ ଯୁବପିଢ଼ି ଅଛନ୍, ସେମାନଙ୍କର ଇନେ ବହୁତ କମ ସଂଖ୍ୟା ଦେଖା ଦର୍ଶନ ଦଉଛେ। ଇଟା ବହୁତ ଦୁଃଖର କଥା। ତେଣୁ ବନ୍ଧୁଗଣ, ମୁଇଁ ଆପଣମାନକେ ଏତ୍କି କହେବି ଯେ ଇ ଆନ୍ଦୋଳନଟା ମା ମାଟିର ଆନ୍ଦୋଳନ, ଆର୍ ଇ ଆନ୍ଦୋଳନକେ ଆଗକେ ବଢ଼ାବା ପାଇଁ, ଯେହେତୁ ସମୟ କମ୍ ଅଛେ, ଆଗକେ ବଢ଼ାବା ପାଇଁ ଆପଣମାନକେ ଶ୍ରମଦାନ କରବାକେ ପଡ଼ବା। ଯେନ୍ଟା ଆମେ ଆନ୍ଦୋଳନ ଦରକାର ହେସି, ଟ୍ରିପଲ T ଆମେ କହେସୁଁ, ଟ୍ୟାଲେଣ୍ଟ, ଟ୍ରେଜେରୀ ଆର୍ ଟାଇମ୍। କୌଣସି ଆନ୍ଦୋଳନ ସେତ୍କି ବେଲେ ବଢ଼ବା, ଯେତ୍କି ବେଲେ ତମେ ଟାଇମ୍ ଦେବ। ଟ୍ରେଜେରୀ ବେଲେ ତମେ ସମ୍ପତ୍ତି କଥା ପଡ଼ସି, କୌଣସି ପ୍ରକାର ଯଦି ଆର୍ଥିକ ସହାୟତା ହେଲା, କୌଣସି ପ୍ରକାର ଚାଉଲ ମୁଠେ ଦେଇ ପାରଲ, କାଠ ଗୁଟେ ଦେଇ ପାରଲ, ଗୁଟେ ହପ୍ତା ଚଲାଇବା ପାଇଁ, ଆର୍ ତମକେ ଟାଇମ୍ ବି ଦେବାକେ ପଡ଼ବା। ତେଣୁ ସମସ୍ତଙ୍କୁ ଅନୁରୋଧ କରମି ଯେ ଆମର ଯେନ୍ ଟ୍ରିପଲ Tଟା ଅଛେ, ଟ୍ୟାଲେଣ୍ଟ, ଟାଇମ୍ ଆର୍ ଟ୍ରେଜେରୀ, ଆମକେ ସମସ୍ତକେ ଦେବାକେ ପଡ଼ବା। ମୁଇଁ ଆନ୍ଦୋଳନକେ ବାରମ୍ବାର ଆସୁଛେଁ, 23 ଦିନ ଆନ୍ଦୋଳନ ଭିତରେ ମୁଇଁ ଗୁଡ଼ାଏ କାମର ବ୍ୟସ୍ତତା ଯୋଗୁଁ ସମୟ ସବୁବେଲେ ଦେଇ ନି ପାରବାର୍, ବଟ୍ ଯେତ୍କି ବେଲେ ବନ୍ଧୁମାନେ ମତେ କହୁଛନ୍, ସେତ୍କି ବେଲେ ମୁଇଁ ଆସିକରି ଏନେ ପହଞ୍ଚୁଛେଁ। କାଏଁ ଯେ ଇ ଆନ୍ଦୋଳନକେ ନେଇକରି ମନ ଭିତରେ ଦର୍ଦ ଅଛେ। ଇ ଆନ୍ଦୋଳନକେ, ଇ ଅଞ୍ଚଳକେ ସୁରକ୍ଷିତ କରବା ପାଇଁ, ଇ ଯୁବପିଢ଼ି ମାନକେ ସଚେତନ କରବା ପାଇଁ, ଇ ଲୋକମାନକେ ଆମକେ ଆଗ୍ରହ ସହକାରେ ସବକେ ଜୁଡ଼ବା ପାଇଁ, ଇଟା ମୁଇଁ ଭାବୁଛେଁ ଇଟା ଗୁଟେ ମୋର ମୌଳିକ କର୍ତ୍ତବ୍ୟ, ଆର୍ ମୁଇଁ କେନେ କେନେ ଭାବୁଛେଁ ଗୁଟେ ମୋର ନୈତିକ କର୍ତ୍ତବ୍ୟ। ତେଣୁକରି ଇ ଦାୟିତ୍ୱ ମୁଇଁ ତୁଲାବା ପାଇଁ ଆସୁଛେଁ, ଆଉ ସବୁବେଲେ ଆସୁଥିମି। ସମସ୍ତଙ୍କୁ ଆଉ ଥରେ ସପ୍ରେମ ଜୟ ଭୀମ।